ୟୁଟ୍ୟୁବ୍ ବିଷୟ ଥି କିଛି ବି ଆଇଡ଼ିଆ ନାଇଁ ଥାଇ, ଫିର୍ ବି ମନ୍ ଲାଗଲା ଭିଡ଼ିଓ କ୍ରିଏଟ୍ କରବା ଲାଗି, ଭିଡ଼ିଓ ବନାନି। ଆକ୍ଚୁଆଲରେ ମୁଇଁ 2020ରେ ଫାର୍ଷ୍ଟ ଭିଡ଼ିଓ ନାଇଁ ବନେଇ ଫ୍ରେଣ୍ଡସ୍, ମୁଇଁ ପହଲା ଭିଡ଼ିଓ ବନେଇଥିନି 2016ରେ। ଯେନ୍ ଟାଇମ୍ରେ ଏନ୍ତା ବି ଟାଇମ୍ ଥିଲା ଫ୍ରେଣ୍ଡସ୍, ସେ ଟାଇମ୍ରେ ମୁଇଁ ଯଦି ଚାହିଁଥିତି ବୋଲେ ମୋର୍ ଫାର୍ଷ୍ଟ ଭିଡ଼ିଓରେ ହିଁ ମୁଇଁ ମନିଟାଇଜ୍ କରିପାରିଥିତି। କିନ୍ତୁ ଫ୍ରେଣ୍ଡସ୍, ଜାଣି ନାଇଁ ଥାଇ ଯେ ମନିଟାଇଜ୍ କେନ୍ତା ହିସାବେ କରାଯାଏସି। ଯେତେବେଲେ ମୁଇଁ ମୋର୍ ଫାର୍ଷ୍ଟ ଭିଡ଼ିଓ ଅପଲୋଡ଼ କନି, ମାନେ ଏତେ ଖରାପ ଥିଲା ସେ ଭିଡ଼ିଓ, ମୋର୍ ବଡ଼ ଭାଇ ଦେଖଲେ ଆଉ ସେ ମତେ ଗାଲି କଲେ କି ତୁଇ ଏନ୍ତା ଭିଡ଼ିଓ ମାନେ କାଁ ଲାଗି ଛାଡ଼ୁଛୁ, ୟୁଟ୍ୟୁବରେ ହଜାର ହଜାର ଲୋକ୍ ଅଛନ୍, ତ ଏଇ ଜିନିଷ୍ ନାଇଁ କରବାର୍ କଥା। ତ ସେ ଟାଇମ୍ରେ ମତେ ଲାଗଲା ମୁଇଁ ଖରାପ କାମଟେ କରିଦେଇଛେଁ, ତ ଭିଡ଼ିଓକେ ଡିଲିଟ୍ କନି, ଚ୍ୟାନେଲ୍କେ ଡିଲିଟ୍ କନି, ଛାଡ଼ ସେଟା XYZ ଯାହା ହେଇଥିଲା। କିନ୍ତୁ ଏବେ ସେ ଜିନିଷଟା ଗୋଟେ ଜିନିଷଟେ ଭାବି ହେସି କି ଇହାଦେ ବି ମୁଇଁ ଫିଲହାଲ ୟୁଟ୍ୟୁବରେ କାମ କରବାର୍ ଲାଗି ଚାହୁଁଛେଁ, କିଛି ଭିଡ଼ିଓ ବନାବାର୍ ଲାଗି ଚାହୁଁଛେଁ। ଆଉ ଇ ଟାଇମ୍ରେ ଫ୍ରେଣ୍ଡସ୍, ମତେ ମନେ ପଡ଼୍ସି ସେ ଦିନର କଥା, ଯଦି ମୁଇଁ 2016ରେ ଯେନ୍ ଭିଡ଼ିଓ ଅପଲୋଡ଼ କରିଥିନି ଆଉ ସେଇ ଭିଡ଼ିଓରୁ କଣ୍ଟିନ୍ୟୁ ଯଦି ରହିଥିତି ବୋଲେ ଆଜ୍ ତକ୍ କେ ମୋର୍ ଚ୍ୟାନେଲ୍ ମନିଟାଇଜ୍ ହେଇକରି ମତେ ବହୁତ ନଲେଜ୍ ଆସି ସାରିଥିତା କି ୟୁଟ୍ୟୁବରେ କାଣା କାଣା ସବୁ ହଉଛି। କିନ୍ତୁ ଭାଗ୍ୟର କଥା ଫ୍ରେଣ୍ଡସ୍, ମୁଇଁ ୟୁଟ୍ୟୁବ୍ର ବିଷୟ ଥି ଜାଣି ବି ନାଇଁ ଥାଇ। ଆଉ ଯେନ୍ ଏବେ ବି ଷ୍ଟାର୍ଟ କନି, ଯେନ୍ଟାକି ଆମର କୋଶଲି ଏଜୁକେଟର୍ ଚ୍ୟାନେଲ୍, ସେ ଚ୍ୟାନେଲ୍ରେ ଫ୍ରେଣ୍ଡସ୍ ମୁଇଁ ଷ୍ଟାର୍ଟ କରିଛେ କେତେ, 25 ଜାନୁଆରୀ 2020ରେ। ସେ ଟାଇମ୍ ତକ୍ ବି ମତେ ହେତେ ନଲେଜ୍ ନାଇଁ ଥାଇ ଯେ ୟୁଟ୍ୟୁବ୍ ଚ୍ୟାନେଲ୍କେ କେନ୍ତା ହିସାବେ ମନିଟାଇଜ୍ କରସନ୍, କାଣା ହେସି, ପଇସା କେନ୍ତା ହିସାବେ ଆଏସି, ଏସବୁ କିଛି ବି ନଲେଜ୍ ନାଇଁ ଥାଇ। କିନ୍ତୁ ଫ୍ରେଣ୍ଡ, ଷ୍ଟାର୍ଟ କନି, ଭାବନି 10th କ୍ଲାସ୍କେ ପଢ଼ାମି। ଧୀରେ ଧୀରେ କରି ମାନେ ଆଇଡ଼ିଆ ମାନେ ଚେଞ୍ଜ ହେତେଲ୍ ଚାଲଲା, ଭିଡ଼ିଓ କ୍ୱାଲିଟି ଖରାପ ଥିଲା, ଟିକେ ଟିକେ କରି ଭଲ୍ ହେତେଲ୍ ଆସଲା। ଭାବୁଛେ କି ଇହାଦେ ବି କ୍ୱାଲିଟି ଟିକେ ଚଲବା, ମତେ ଯାହା ଲାଗୁଛେ। କମେଣ୍ଟ କରି ଜଣାବ ୟାର, କେନ୍ତା ଅଛେ ଏ ସେଟଅପ୍ ଆଉ କ୍ୱାଲିଟି ଭିଡ଼ିଓର କେନ୍ତା ଅଛେ ଯେ। ଆଉ ଇହାଦେ ଫିଲହାଲ ଏନ୍ତା ଟାଇମ୍ ଆସଲା, ତମର୍ ମାନଙ୍କର ସବକର୍ ସପୋର୍ଟ ରହେଲା, ସମସ୍ତେ ଭିଡ଼ିଓ ମାନକୁ ସେୟାର ଫେୟାର କଲ, କିଛି ନାଇଁ ହେଲେ ବି 50ଟା 60ଟା ଯାହା ବି ଭ୍ୟୁ ଆସୁଛି, ସେ ଭ୍ୟୁରୁ ଚ୍ୟାନେଲ୍କେ ମନିଟାଇଜ୍ କରେଇ ପାରନି ମୁଇଁ। ବହୁତ ଖୁସି ଲାଗଲା ଫ୍ରେଣ୍ଡସ୍, ଯେନ୍ ଟାଇମ୍ରେ ପହଲା କରି କମ୍ୟୁନିଟି ଟ୍ୟାବ୍ ମିଲଲା, 1000ଟା ସବସ୍କ୍ରାଇବର ପୁରଲେ, ଇ ଟାଇମ୍ରେ ଗୁଟେ ଏନ୍ତା ଖୁସି ମିଲସି ନା, କହି ବି ନାଇଁ ହୁଏ। ବହୁତ ଖୁସି ଲାଗଲା, ମାନେ ନିଜର ମେହନତ ଯାହା ବି କରାଯାଉଛି, ସେ ସବୁ ନିଜକେ ମିଲୁଛି, ଏନ୍ତା ଲାଗଲା। ଆଉ ଟାଇମ୍ ଇହାଦେ ଏନ୍ତା ଆସିଛେ ଫ୍ରେଣ୍ଡସ୍, କାଣା କହେମି ୟାର, ବହୁତ ଖୁସି ଲାଗୁଛେ। ଥମ୍ବନେଲ୍ ତ ଦେଖି ସାରିଥିବ ଅଲରେଡ଼ି। ଆଉ ଗୁଟେ କଥାଟେ କହେମି ଫ୍ରେଣ୍ଡସ୍, ମୋର୍ ସାଙ୍ଗର ପେମେଣ୍ଟ ପୁରାପୁରି ଭାବେ ଆସି ସାରଲାନ। ତାଙ୍କୁ ବି ବହୁତ ବହୁତ କଂଗ୍ରାଚୁଲେସନ୍। ତାଙ୍କର ଚ୍ୟାନେଲ୍ ରହୁଛି ଏଇଟା, ଯଦି ଚାହବ ବୋଲେ ଭିଜିଟ୍ କରିପାର। ସେମାନେ ବି ବହୁତ ବଢ଼ିଆ ବଢ଼ିଆ ଭିଡ଼ିଓ ବନାସନ୍, କମେଡ଼ି ଭିଡ଼ିଓ ବନାସନ୍ ଆମର ସମ୍ବଲପୁରୀ ଭାଷାରେ ହିଁ। ତ ଯିବ, ଭିଜିଟ୍ କରବ, ତାଙ୍କୁ ବି ସପୋର୍ଟ କରବ, ଓକେ? ମୋର୍ ତରଫରୁ ତାଙ୍କୁ ବେଶୀ ତ ନାଇଁ ଜନ, ମୁଇଁ ଯାହା ଜାଣିଛେ, କିନ୍ତୁ ଯେନ୍ମାନେ ବି ମତେ ଯେନ୍ମାନେ ଜାଣିଛ, ସେମାନେ ଯାଇକରି ଇ ଭିଡ଼ିଓ ଯେନ୍ମାନେ ବି ଦେଖୁଛ, ତାଙ୍କୁ ଯାଇକରି ବି ସବସ୍କ୍ରାଇବ୍ଟେ କରି ପକାବ, ଓକେ? ଆଉ ଆମର ଇ ଚ୍ୟାନେଲ୍କେ ତ ସବସ୍କ୍ରାଇବ୍, ନୂଆ ଭିଉଅର୍ ଅଛ ବୋଇଲେ ନିହାତି ଭାବେ ସବସ୍କ୍ରାଇବ୍ କରି ପକାବ। ତାଙ୍କର ପେମେଣ୍ଟ ଆସଲା, ସେମାନେ ଖୁସିରେ କହିଲେ କି ଫାର୍ଷ୍ଟ ପେମେଣ୍ଟ ଆସିଗଲା। ତ ମତେ ଶୁନଲାକେ ବହୁତ ଖୁସି ଲାଗଲା, ଯେହେତୁ ଆମେ ଏକା ସାଙ୍ଗେ କାମ କରୁଥିନୁ, ଏକା ସାଙ୍ଗେ ୟୁଟ୍ୟୁବ୍ ଷ୍ଟାର୍ଟ କରିଛୁଁ, ଆଉ ତାଙ୍କର ପେମେଣ୍ଟ ଆସଲା, ମତେ ଶୁନଲାକେ ବହୁତ ଖୁସି ଲାଗଲା। ତ ତାଙ୍କୁ କଂଗ୍ରାଚୁଲେସନ୍। ଆଉ ଫ୍ରେଣ୍ଡସ୍, ରହେଲା ଆମର୍ ଚ୍ୟାନେଲ୍ର କଥା, ତ ଫିଲହାଲ ତ ମନିଟାଇଜ୍ ଅଲରେଡ଼ି ହେଇସାରିଛି, ଆଉ ପେମେଣ୍ଟ ବି ବହୁତ ହି ଜଲ୍ଦି ଆସିଯିବା ଯାହା ଲାଗୁଛି। ସୋ ଫ୍ରେଣ୍ଡସ୍, ନିଜର ସପୋର୍ଟ ବଜାୟ ରଖ, ବନେଇ ରଖ ଆମର୍ ସାଙ୍ଗେ, ଆଉ ଜୁଡ଼ି ରହ ଚ୍ୟାନେଲ୍ରେ। ଯାହା ବି ଆଉଛେ ଫ୍ରେଣ୍ଡସ୍, ନଲେଜେବଲ୍ ଭିଡ଼ିଓ ଦିଆଯାଉଛି। ଯେନ୍ ଜିନିଷ୍ ମୁଇଁ ଜାଣିଛେ ଫ୍ରେଣ୍ଡସ୍, ମୁଇଁ କହିଛେଁ, ଯାହା ବି ମୁଇଁ ଜାଣିଛେ ଫ୍ରେଣ୍ଡସ୍, ସେଇ ସବୁ ବତାମି, ଏଜୁକେସନ୍ ରିଲେଟେଡ଼୍ ହେଇଥିବାର କଥା। ମୁଇଁ ଆଲତୁ ଫାଲତୁ ଜିନିଷ୍ ମାନକେ ନାଇଁ କରି ଭିଡ଼ିଓ ମାନେ କ୍ରିଏଟ୍ ନାଇଁ କରେ। ଓକେ, ସୋ ସେ ହିସାବେ ଧ୍ୟାନ ରଖବ ୟାର, ନିଜର ସପୋର୍ଟ ନିହାତି ଭାବେ ବଜାୟ ରଖବ। ତ ରହେଲା ଆମର୍ ଚ୍ୟାନେଲ୍ର ପେମେଣ୍ଟର କଥା, ତ ବହୁତ ହି ଜଲ୍ଦି ଆସିଯିବା ଫ୍ରେଣ୍ଡସ୍, ତୁମର ମାନଙ୍କର ସପୋର୍ଟ ଥିବାର କଥା ଖାଲି। ତ ଦେଖୁଁ କେବେ ଆସୁଛି ଆମର୍ ପେମେଣ୍ଟଟା, ଆସବା ବୋଲେ ମୁଇଁ ନିହାତି ଭାବେ ଜଣାମି। ବହୁତ ଖୁସି ଲାଗଲା, ଯେହେତୁ ଏତେ ଦୂରକେ ଆସି ସାରନୁ, ଆଗକେ ପେମେଣ୍ଟଟେ ବି ନିହାତି ଭାବେ ଆସବା।